ଆମର୍ ନାଁ କାଁ ପଚରୁଛନ୍? ହଏ ଗୋ। ବୋଲେ ଆମର୍ ନାଁ କାଁ ଆମେ ବୁଝେଇ ଦେମା। ହଏ। ନନୀ। ଓ, ଓ। ରାଧା ମର୍ତ୍ତପୁରେ ଥାଇ ନାଇଁ। ହଏ ଗୋ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଏ। ଆଘ ଆମେ ବୁଝେଇ ଦେମା। ହଏ ବୋ। ତାପରେ ଯାଇ ଆମର୍ ନାଁ ଗାନିକେ ଯିମା। ହଏ, ହଏ। ମା ବୋଲେ ଏଟା ବୁଝେଇ ଦେବାର୍‌କେ ପଡ଼ବା। ହଏ। ଏ ପୂର୍ବ ଜନ୍ମେ କେତେ କରି ଥିଲି ଗୋ ପୁଣ୍ୟ, ମା ମୁଁ କରିଥିଲି ଗୋ ପୁଣ୍ୟ। ହେ ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମା ମୁଁ କରିଥିଲି ଗୋ ପୁଣ୍ୟ। ହେ ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମା ମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମା ମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ମାମୁଁ, ପୂର୍ବ ଜନ୍ମରେ ମୁଇଁ କେତେ ପୁଣ୍ୟ କାମ କରିଥିଲି ବୋଲି। ହଏ ବଚା। ଦ୍ୱାପର ଯୁଗରେ ମୁଇଁ ରାଧା ହେଇକରି ଜନ୍ମ ହେଲି। ହଏ। ମାମୁଁ, ଆଗକେ କାଣା ହେଇଛେ ଜାନିଛ? ଏ ମା, କାଣା ହେଇଛେ? ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଳା ମାତା ଯେ ମତେ ପାଲିଲେ ଜାନ, ମାମୁଁ ଗୋ ପାଲିଲେ ଜାନ। ରାଧା ବୋଲି କରି ମାମୁଁ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନା ଗୋ ମାମୁଁ, ମା, ଯେତେବେଲେ ମୋର୍ ମା ବାପାର୍ ଗର୍ଭରେ ମୁଇଁ ଜନ୍ମ ହେଲି, ହଏ ବଚା। ମୋର୍ ମାତା ପିତା କିଏ ଜାନିଛ? କିଏ ଥିଲେ? ମା, ମୋର୍ ମାତା ପିତା ହେଲେ ସୁପକ ସୁପା, ମୋର୍ ମାତା ପିତା। ଆଚ୍ଛା, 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 ଆଚ୍ଛା। ଯେତେବେଲେ ତାକର୍ ଗର୍ଭରେ ମୁଇଁ ଜନ୍ମ ହେଲି, ହଁ, ହଁ। ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଲି। ଯେ କାଁ ହେଲା? ମୋର୍ ମା ବାପା କାଁ ବଏଲେ ଜାନିଛ? କାଁ ବଏଲେ? ଆମର୍ ଘରନ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବଏଲେ। ହେଲା ବଏଲେ। ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବଏଲେ କାଣା ଗୋ? ହଁ, ହଁ। ମା, ମଞ୍ଜୁଷା ବଏଲେ କାଣା ବୁଝି ନାଇଁ ପାରଲ? ନାଇଁ, ନାଇଁ। ମଞ୍ଜୁଷା ବଏଲେ ଗୁଟେ କାଠର ବାକସ ଛୁଆଟେ। ବଏଲେ ଏନ୍ତାଟା ଆମର ଯେନ୍ ପେଟି ବାଗି ରଖିଛୁ ଏନ୍ତାଟା। ହଏ। କାଠର ମଞ୍ଜୁଷାଟେ ତିଆରି କଲେ। ହଏ। ସେହି କାଠର ମଞ୍ଜୁଷାରେ ମତେ ଭରି ଦେଲେ, ଆଉ ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ତୁମର ମା ବୁଆ ଏତେ ପାପ୍ ବେନ୍ଟା କାଏଁ ଗୋ? ମା, ହେନ୍ତା ନାଇଁ ସେ ଗୋ। କେନ୍ତା ସେ ଗୋ? ଯେ ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହଲି ଉହଲି କରି ଯାଇଥିଲି ସେଇ ପଦ୍ମବନକେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଯୋଡ଼ି କରିଥିଲି। କେତେ ଦିନ ଥିଲ? କେତେ ଦିନ ଥିଲି ଜାନିଛ? କେତେ ଦିନ? ଏ 16 ଦିନ ଥିଲି ମୁଇଁ। ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ସୁଡ଼ଙ୍ଗର କିରଣ ମୁଇଁ ପାଇଲି ଜାଣ। ଏ ତେଣୁ କରି ରାଧା ବୋଲି ହେଲା ମୋର ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ। ମାମୁଁ, କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନା ଗୋ ମାମୁଁ, ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ ଯେତେ ଦିନ 16 ଦିନ ଯାଇକିନି ବସା କରିଥିଲି। ଆଚ୍ଛା, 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 ଆଚ୍ଛା। ସେଇ ପଦ୍ମବନରେ ଧର୍ମ ନିରଞ୍ଜନ କ୍ଷୀର ପାନ ଦେଉଥିଲେ ଯେ ମୁଇଁ ସେଇ କ୍ଷୀର ପାନ କରିଥିଲି। ଆଚ୍ଛା, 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 ଆଚ୍ଛା। ସେଇ ପଦ୍ମବନକେ ବୃଷଭାନୁ ରାଜା ଯାଇକରି, ହଁ, ହଁ। ସେଇ ପଦ୍ମବନ ମତେ ପାଛୋଟିକରି ଆନିକରି ମା ତାକର ଘରେ ରଖିକରି ମତେ ଲାଲନ ପାଲନ କରୁଥିଲେ। କେତେ ବର? ଯେ ପଡ଼ାଥି ଚହଲ ପଡ଼ି ଯାସି। କାଁ ବୋଲି? ବୃଷଭାନୁ ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି କରି। ହଁ, ହଁ। ଗୋପୁର ଲୋକେ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? କାଁ କରବ, ଟୁକେଲ ଛୁଆ ଗୁଟେ ହେଲା ଯେ। ହଏ। ଆଖି ନାଇଁ ଦେଖବାର୍ କି କାନେ ନାଇଁ ଶୁନବାର୍ କି କିଛି ନାଇଁ ଖାଇବାର୍। ନାଇଁ ଖାଇବାର୍ ବୋଲସନ୍। ଇ କଥାଟା ସୋର ପାଇ ଯାସନ୍ କିଏ ଜାନିଛ? କିଏ? ଇ କଥାଟା ସୋର ପାଇ ଯାସନ୍ ନାରଦ। ନାରଦ। ନାରଦ ଯେତେବେଲେ ସୋର ପାଇ ଯାସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ହଁ। ସେନ ମୋର୍ କାନ୍ ଶୁଭିଛେ, ସେନ ମୁଇଁ ଆଖି ଦେଖି ପାରିଛେଁ, ସେନ ମୁଇଁ ଖୁଆ ପିଆ କରିକରି ସେ ଜାଗାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, ଯେ ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ଆମର୍ ନାଁ ହେଲା କେଁ? ଏ ମା, ରାଧିକା ବୋଲିଦେଲେ ନି ହେଇପାରେ। ଏବଂ ରାଧା ବୋଲିଦେଲେ ହେଇନି ପାରେ ପୁତା। କେନ୍ତା ହେବା? ମୁଇଁ ତ ଜାନିଛ, ଓଡ଼ଙ୍ଗ ଥ ତ ପଛେ ଆର୍ ଖୁତେଇ ହେସି ତମର ନନୀର ଗଛେ। ହଏ, ତୋର ବୁଆର ଗଛେ। ଖାୟା ଲାଗତା ରେ। ହଏ। ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ ପୁତା, ମତେ ଟିକେ ଧାରା ହିସାବେ ବୁଝେଇ ଦିଅ। ସତେ ବୋଲଛ? ହଁ, ହଁ। ଯେ ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ? ପହେଲା ରାଧିକା। ମାମୁଁ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ଆଚ୍ଛା, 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 ଆଚ୍ଛା। କରାଧୂତଂ ବଂଶୀ କିଙ୍କିଣୀ ପଦଜଙ୍ଘା। ବେଶ, ବେଶ। ଅତି ସୁଲଳିତଂ ଗାନ ଗୁନ୍ତ୍ୟକବଳୟେ ରାଧିକେ ଚନ୍ଦ୍ରବକ୍ତ୍ରା। ଆଚ୍ଛା, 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 ଆଚ୍ଛା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ହଏ ବେଟା। ଢୁଲିଆକେ ପୁଡ଼େଇ ପୁଡ଼େଇ ଖା। ଆର୍ ମୁଇଁ କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ହଏ ଗୋ। ଆର୍ ମୁଇଁ କହେସନ୍ ରାଧା ବୋଲେ ହେଲା ଦୁଇଟା। ହଁ। ମତେ ଟିକେ ପଦ ହିସାବେ ବୁଝେଇ ଦିଅ। ସତେ ବୋଲଛ? ହଁ, ହଁ। ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ? ପହେଲା ରାଧିକା। ପହେଲା ରାଧିକା। ହଏ ବୁତା। ପହେଲା ରାଧିକା ବୁଝାବାର ଲାଗି ଗଲା ପହେଲା ରା ଅକ୍ଷର। ବେଶ, ବେଶ। ମାମୁଁ। ରା ଅକ୍ଷରଂ ରଶ୍ମିରସଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ଆଚ୍ଛା, ଆଚ୍ଛା। ରା ରସମରଣଂ ମାତୃଗର୍ଭିଣଂ ଜୀବ ଜପେ ଉଦ୍ଧାରକମ୍। ବେଶ। ରାଖରେ ହେଲେ ଯେ କୃଷ୍ଣ ଜନ୍ମ। ହଁ, ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ବେଶ, ବେଶ। ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରି ଚାଲିଥାଏ। କିପରି ଭାବରେ? ଇମା ରା ଅକ୍ଷରେ ଗୋଲକ ପୁରେ। ଆଗୋ ରା ଅକ୍ଷରେ ଗୋଲକ ପୁରେ, ଗୋଲକ ପୁରେ। ରାସ ଲାଗି ମା ଅଛି ସେଠାରେ। ରା ରା ବଲିଣ ରଟୁଛି ନାମ। ହାୟ ହାୟ, ହାୟ ହାୟ, ହାୟ ହାୟ। ରା ରା ବଲିଣ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଜୀବ ଜପେ ଗୋ ମାତା ଗର୍ଭରେ। ମାମୁଁ, ଜୀବ ଯେବେ ମାତା ଗର୍ଭରେ ଥାଏ, ହଁ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରି ଚାଲିଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ବେଶ, ବେଶ। ପ୍ରଥମରେ ରା ଗଲା, ହଁ, ହଁ। ଦ୍ୱିତୀୟରେ ଆସିଗଲା ଧି। ହଁ, ଧୀରେ ଧୀରେ। ହଏ। ମା ବୋଇଲେ ଧୀରେ ଧୀରେ ଯିମା। ହଁ, ହଁ। ମାମୁଁ, ଧି ଅକ୍ଷରಂ ଧୀରସ୍ଥିର ଜ୍ଞାନ ମୈକାର ବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନಂ। ବେଶ, ବେଶ। ଧିଲିଙ୍ଗି ଧଲାଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତସ୍ୱରେ ବାଦ୍ୟ ବାଦନ। ଆଚ୍ଛା, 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 ଆଚ୍ଛା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ବେଶ, ବେଶ। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାଇମୁ ବୋଲିକିରି ତପସ୍ୟା କରୁଛନ୍। ହଁ ବତା। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଇମା ଧି ଅକ୍ଷରେ ଧ୍ୟାନରେ ସାର। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଅଛନ୍ତି ମା ତପି ଯୁଗରେ। ଆର ଧାଦିନୀ କିଟା ବାଦ୍ୟକେ ମୋଟା। ହଏ, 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 ହଏ। ଆରେ ଧାଦିନୀ କିଟା ବାଦ୍ୟକେ ମୋଟା, ବାଦ୍ୟକେ ମୋଟା। ତାଥିନେ ଥିନା ମା ସପତ ସ୍ୱରେ। ତାଥିନେ ଥିନା ଗୋ ସପତ ସ୍ୱରେ। ମାମୁଁ, ସେହି ରାଧାକେ ପାଇମୁ ବୋଲିକରି କେଡ଼େ କେଡ଼େ ଯୋଗୀମୁନି ମାନେ ତପସ୍ୟା କରିଥିଲେ। ହେଲେ କେହେ ଭି ରାଧାକେ ପାଇ ନାଇଁ ପାରଲେ। କିହେ ନାଇଁ ପାଇ? ଯେକେ ପାଇଛନ୍, ଏଖେ ଜଣେ ପାଇଛନ୍। ତାର ନାଁ? ସେ ହଉଛନ୍ ମୋହନ ମୁରଲୀ। ଆଚ୍ଛା, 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 ଆଚ୍ଛା। ସେ ଖାଲି ରାଧା ନାଁକେ ପାଇ ପାରିଛନ୍, ଅନ୍ୟ ଲୋକ୍ ରାଧା ନାଁକେ କେହେ ଭି ପାଇ ନାଇଁ ପାରେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। କାରି ବାଣୀକେ ପୁଡ଼େଇ ପୁଡ଼େଇ ଖା। ଟାଇଗର ଛୁଆକେ ଖା। ମତେ କୁକୁର ଏଠା କଲାନ ରେ, ମୁଇଁ ନାଇଁ ଚଲେନ। ପଲା ସେ ପଲା। ତୋର ଗୁଡ଼ି ଥି ଚଲମି। ହଏ। ରାଧିକା। କାମିନୀ ପୁଷ୍ପ ଫୁଟ ଫୁଟି ବସା। ରମ୍ୟା ଉଜ୍ଜ୍ୱଳ ଜଗତ ତ୍ରିଦଶା। ଓଏ। ନରାଗହା ଶୋଭାଗହା ସୁଭାଷା। ବେଶ। କାମିନୀ ହେଲେ ଯେ ରାଧା, ହଁ, ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ଓଏ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ମାମୁଁ, ଓଏ। ଇମା କା ଅକ୍ଷରେ କଳ୍ପନା କରେ। ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ। କରନ୍ତି କେଳି ମା କଳ୍ପବଟରେ। ଆର୍ କାମ କ୍ରୋଧକୁ ଲୋଭ ମୋହକୁ। ହଏ, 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 କ୍ରୋଧ କୁ, ଲୋଭ ମୋହ କୁ, ଲୋଭ ମୋହ କୁ। ମୈଥୁନ ନିଦ୍ରା ଗୋ ତେଜଇ ଦୂରେ। ମୈଥୁନ ନିଦ୍ରା ମା ତେଜଇ ଦୂରେ। ନା ଗୋ ମାମୁଁ, ମା ରାଧିକା ସରିଗଲା, ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା। ଏ ମା, ଜମିନ ଘିନବ, ତୁମର ପର୍ଚା ପଟା ଟିକେ ଦରକାର ବୁତା। ହଏ ଗୋ, କିବା ଗୁରୁର ପରିଚୟ ଟିକେ ଦେଇଦେମା। ତୁମର ପଲର ନମ୍ବର ନି ଦେଖିଲେ କିଏ ଜାନବା କାଁ? କେହେ ନାଇଁ ଜାନନ୍। ହଁ, ହଁ। ମାମୁଁ, ଏ ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ହଏ, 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 ହଏ। ଆର୍ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନମେ ପୟରେ। ଛାୟାକାନ୍ତ ମା ନମେ ପୟରେ। ମାମୁଁ, ରାଧିକା ସରିଗଲା। ହଁ ବେଟା। ଆସିଗଲା। ସେ ଯୁଡ଼େ ରା ଏବଂ ଧା। ରା ଏବଂ ଧା। ବେଶ, ବେଶ। ମା ସେ ଯୁଡ଼େ। ମାମୁଁ, ରାଧାକେ ଆମେ ସମ୍ବଲପୁରୀ ଆକରେ ବୁଝେଇଦେମା, କି ଛାନ୍ଦ ଆକରେ ବୁଝେଇଦେମା, କି ଓଡ଼ିଶୀ ଆକରେ ବୁଝେଇଦେମା, କି ଚଉପତି ଆକରେ ବୁଝେଇଦେମା? କହ, କହ, ଶୁଭୁଛି। କହୁନ, ଶୁଭୁଛି। ମାମୁଁ। ସେ ଦୁଇଟା ଆସିଗଲା ପୁତା। ରା ଏବଂ ଧା। ହଁ, ହଁ। ବେଲେ ରାଧାକେ ଆମେ ସମ୍ବଲପୁରୀ ଆକରେ ବୁଝେଇଦେମା, କି ଛାନ୍ଦ ଆକରେ ବୁଝେଇଦେମା, କି ଓଡ଼ିଶୀ ଆକରେ ବୁଝେଇଦେମା, କି ଚଉପତି ଆକରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ହଏ ଗୋ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରିପଟା କେତେ କେତେ ଜାନିଛ ଯେ ହେନ୍ତାଟା ଟିକେ ଟିକେ ଆସୁଥାଉ। ସତ୍ କଥା। ବେଶ। ପଦକୁ ପଦଟାଇ ଅମୃତ। ଶୁଣିଲେ କର୍ଣ୍ଣ ହଇବା ପବିତ୍ର। ବେଶ, ବେଶ। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା। ମାମୁଁ, ଲୋକ୍ ଡଁଡ଼କେ ଭଣ ବଲସନ୍। ବେଶ, ବେଶ। ହେଲା କରି ଜାନଲେ ଡଁଡ଼। ନେହେଲେ ଭଣ ବଏଲା। ନେହେଲେ ଭଣେ। ମାଛ ଖାଇବ ଖଣ। ନାଟ ଦେଖିବ ଡଁଡ଼। ବେଶ, ବେଶ। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ବେଶ। ଜଣେ ହରିବଂଶ ଶୁଣିଦେଲେ ଅଧାତ୍ମା ଲୋକ ମୁକ୍ତି ପାଇଯାଉଛନ୍। ବେଶ, ବେଶ। ମା ବହେନ ସମସ୍ତଙ୍କର ସମାନଟା। ହଁ, ହଁ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ସକାଲ ପାଇଲେ କାଣା ବଲବେ ଜାନିଛ? କାଁ ବଲବେ? ମା, ସପ୍ରନାଗ ଆସଲାର କାଁ କାଣା ବୁଝାଲା, କାଁ କାଣା ଗାଲା, ଆମେ କେହେ ବୁଝି ନାଇଁ ପାରଲୁ। ହଏ। କେହେ ସୋର ଭି ନାଇଁ ପାଇଲୁ ବଲବେ। ସତ୍ କଥା। ମା ବହେନ ସମସ୍ତଙ୍କର ସମାନଟା। ହଏ ପୁତା। ଡଁଡ଼କେ ଡଁଡ଼ ହିସାବେ କଲେ ଯାକେ। ହେଲା ଶୁନୁନ୍, ଡଁଡ଼ ହେସି କି ଭଣ ହେସି ଯେ। ବେଶ, ବେଶ। ସପ୍ରନାଗ କେତେବେଲେ ବି ଡଁଡ଼କେ ଭଣ ନାଇଁ କରେ। ବେଶ, ବେଶ। ଡଁଡ଼କେ ଡଁଡ଼ ହିସାବେ କରସି। ଆଚ୍ଛା, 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 ଆଚ୍ଛା। ମା ମାନେ, ବାପା ମାନେ, ଦା ମାନେ ଏକା ସକାଲ ପାୟା ଡଁଡ଼ ଦେଖୁଥିବାର କଥା। ସତ୍ କଥା ଗୋ। ସେ ଏକା ଡଁଡ଼ ବୁଝି ପାରବା କାଣା ଯେ? ହଏ, ହଏ। ଅଧାତ୍ମା ଦେଖିକରି ପଲେଇ ଗଲେ ସେ କିଛି ବୁଝି ନାଇଁ ପାରେ। କିଛି ନାଇଁ ବୁଝି ପାରେ ଯେ କାଁ କରବ? ସାମାନ ଠିକ୍ ନି ଥିଲେ ବ୍ୟବହାର କାଣା କେ ହେବା ଗୋ? ସତ୍ କଥା। ମାମୁଁ। ବଲେ ପହଲା ରାଧିକା ବୁଝାବା ଲାଗି ଗଲା। ଓଏ! ରାଧା ବୁଝାବା ଲାଗି ଗଲା। ପହଲା ରା ଅକ୍ଷର। ବେଶ, ବେଶ। ମାମୁଁ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରାବଣନ୍ତେ ସା ନିଜ ପସରା, ରା ଅକ୍ଷରକୁ କରିଆ ତରା ଯେ ରାଗୁଛି ହଇଅ ଶ୍ରୀରା, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛ ମୋରା। ମାମୁଁ, ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ଅମର ହେଇଥିଲେ? ସେଇ ଭୂଷଣ୍ଡ ପକ୍ଷୀ। ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ଆହା। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବଳି ରାଧା ରାଧା। ତକ୍ ପାର ହେଇପାରମା। ବେଶ, ବେଶ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ ମୋର ଜୁହାର। ଆଗ ସୁଧ ସୁଧକୁ ଗୋ ଦର୍ଶନ ଧରିବ। ଇମା ସୁଧ ସୁଧକୁ ଗୋ ଦର୍ଶନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦର୍ଶନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦର୍ଶନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ। ଜ୍ଞାନ ଗୋଚର ବାମଠାରେ କାହିଁ କହେ ଜୟଦେବ। ଆଗ ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ। କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସ୍ୱପ୍ନା କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖିପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର୍ ଗୁରୁମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ରହିଥାଉ ଯେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନାଇନ। ମହାଶତ୍ରୁ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, ଆଚ୍ଛା। ମାମୁଁ, ମା ଘର୍ କାଲା ଲୁକା ଗୋ। ଗାର୍ ଗନ୍ତିଆକେ, ଚକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ମା କୌଣସି କାମଟା ନାଇଁ କରୁଥେଁ। ବେଶ, ବେଶ। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର୍ ରାଜ ଚଲୁଥିଲା। ସେଥିର୍ ଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥାଇ। ଆଜିକାଲି ସିନା ସରପଞ୍ଚ, ସମିତି ମେମ୍ବର, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେମାନଙ୍କୁ ମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ପୁତା। ହଏ ଗା। ଯାହାର ନି ଖାଇବ ତାର ଗାଇବ ଭାଲ। ନାଇଁ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର୍ ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ, ସୁଜନେ ଗୋ ସୁଜନେ। କହେ ଜୟଦେବ ଛାଡ଼ ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳରୂପିଣଂ କାଳରୂପିଣଂ ଧୀବରା। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁରୂପିଣଂ ମୀନରୂପିଣଂ ମାନବା। ଏ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଳ ମୃତ୍ୟୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁରୂପିଣଂ ମୀନରୂପିଣଂ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଆମ ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ହଏ ଗୋ। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। ହଏ। କାଣା କେ ଭଗବାନ ଶୁନବେ? ଆମ ଡାକକେ ଶୁନବେ କି ନି ବୋଲଛେଁ? ଏନ୍ତା ବଦରା ନା ହେଲେ କେତେବେଲେ ନି ଶୁନନ୍ ପୁତା। ସତେ ବୋଲଛ? ମନ୍ଦିର କେ ଆଇଛ ଯେନ୍ କାଲେ ଏକ ମନ, ଏକ ଧ୍ୟାନ, ଏକ ଚିତ୍ତ ଦେଇକି ଡାକ। ସତ୍ କଥା। ଇଟେ ଝୋଟେ ଗୁଟେ ଆମର ମନ୍ଦିର। ବେଶ, ବେଶ। ଯେନ୍ କାଲେ ଆମେ ମନ୍ଦିର କେ ଆସିଛୁଁ, ଆଜି ସେ ମା କେ ଥରେ ଡାକି କରି ଯିମା। ଓଏ ହୋଏ। ମାମୁଁ। ଓଏ। ଆଜି ସେ ମାର ଉପଲକ୍ଷେ ଯେନ୍ କାଲେ ନାଚି ଆସିଛୁ, ସେ ମା ଲକ୍ଷ୍ମୀ ଉପଲକ୍ଷେ। ବେଶ, ବେଶ। ମାମୁଁ। ଓଏ। ଆଜି ସେ ମା କେ ଥରେ ଡାକି କରି ଯିମା। ମା ମୋ ଡାକେ ବାଧ୍ୟ ଶୁନବେ। ହୋଏ, ହୋଏ। ଯାହାର ମା ନେଇ, ତାର ନା ନାଇଁ ବୋଲିଛେ। ହଏ ପୁତା। ମାମୁଁ, ମାର ଯେ ଖୁତକୁଡ଼ା। ବାବାର ଯେ ସୁନାମୁଡ଼ା ବୋଲସନ୍। ବାପର ଯେ ସୁନାମୁଡ଼ା ବୋଲିଛେ। ବେଶ, ବେଶ। ମାମୁଁ, ଯେନ୍ କାଲେ ଆଜି ସେ ଲକ୍ଷ୍ମୀ ପୂଜା ଉପଲକ୍ଷେ ଆମେ ନାଚି ଆସିଛୁଁ। ସେ ମାକେ ଟିକେ ଡାକି। ଆଜି ସେ ମାକେ ଥରେ ଡାକି କରି ଯିମା। ହଁ, ହଁ। ମାମୁଁ, ସେଥିଲାଗି କଥାରେ ଅଛେ, ଆଲୁ ଚପ୍ ସିଙ୍ଗଡ଼ା ବାସିଥି। ବେଶ, ବେଶ। ମାଉସୀର ଖୁତକୁଡ଼ା। ଆଚ୍ଛା, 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 ଆଚ୍ଛା। ମାର କ୍ଷୀର। କ୍ଷୀର ବେଲା, ସତ୍ କଥା। ମାମୁଁ, ହଁ, ହଁ। ତୁମେ ଯେତେ ଆଲୁ ଚପ୍ ସିଙ୍ଗଡ଼ା ଖାଅ ତ, ପେଟ୍ ପୁରବା। ତୁମର ପେଟ୍ ପୁରବା। କେତେବେଲେ ନାଇଁ। ଯଦି ହେ ବାସି ପଖାଲ ଖୁରେ ଖାଇଛ, ହେଟା ବେଲ ବୁଡ଼ା ତକ୍ ଆଁଖ ଡେରି। ଅଚିନ୍ତା ବେଲ ବୁଡ଼ା ଯାକ ରହି ପାରବ। ହଁ, ହଁ। ମାମୁଁ, ମାଉସୀ ମା ଛୁଆକେ ଯାହା ନି କରି ଦେଲେ ବି ଛୁଆର ମନଟା ବୁଝବା। ମୁହଁକେ ଏଡ଼େ କରିଥିବା। କାଁ ହେଲା ଯେ ସେ ମାଉସୀ ମା ହେଲା ମୁହଁକେ ଏଡ଼କି କରିଥିବା, ସେଥିଲାଗି ଛୁଆର ମନଟା ନାଇଁ ବୁଝେ। ହଏ। ଛୁଆ ଯଦି ମାର କ୍ଷୀର ଢୁକେ ପିଇଛେ, ଛୁଆ ଅଚିନ୍ତା ବେଲ ବୁଡ଼ା ଯାକ ଶୋଇଥିବା। ବେଶ, ବେଶ। ମାମୁଁ, ସେଥିଲାଗି ଆଜି ଯେନ୍ କାଲେ ମାର ଉପଲକ୍ଷେ ନାଚି ଆସିଛୁଁ। ବେଶ, ବେଶ। ଆଜି ସେ ମାକେ ଥରେ ଡାକି କରି ଯିମା। ହଏ ପୁତା। ମା ମୋ ଡାକେ ବାଧ୍ୟ ଶୁନବେ। ହଏ, ହଏ। ମା ଗୋ, ଏ ମୋର ମା ଗୋ, ଧରି ରଖିଥିବୁ ଗୋ ତୋର କୁଳେ। ମା ଗୋ, ଏ ମୋର ମା ଗୋ, ଛିନି ରଖିଥିବୁ ଗୋ ତୋର କୁଳେ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଡାକୁଛେଁ କେତେ ଆକୁଲେ। ମୋର୍ ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ଏ ମୋର୍ ମା ଗୋ, ଛିନି ରଖିଥିବୁ ଗୋ ତୋର୍ କୁଲେ। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର୍ କୁଲେ। ମା ଗୋ, ଏ ମୋର୍ ମା ଗୋ, ଛିନି ରଖିଥିବୁ ଗୋ ତୋର୍ କୁଲେ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଡାକୁଛେଁ କେତେ ଆକୁଲେ, ମୋର୍ ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର୍ କୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର୍ କୁଲେ। ଓଏ, ସାନ୍ ହାଡ଼ି ନା ବୁରବୁରେ ହୋ। ନନିଲା, ଆଜି ମା ଆମ ଡାକ୍କେ ନାଇଁ ଶୁନଲେ, ଆମ ଡାକ୍କେ ଆଜି କେହି ନାଇଁ ଶୁନନ୍। ସତ୍ କଥା ଲୋ। ନନି। ହଁ ଲୋ। ଏ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ। କହିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଗୋଟେ ଲାଜ ନାଇଁ ମାରି କରି ମାଗୋ, ଗୋଟେ ଲାଜ ନାଇଁ ମାରି କରି ମାଗୋ, ମୋର୍ ପିଠି ଛୁରୀ ମାରି ଦେଲା ସତେ। ମାଗୋ, ମୋର୍ ମାଗୋ, ଧରି ରଖିଥିଲୁ ଗୋ ତୋର୍ କୁଲେ। ମାଗୋ, ମୋର୍ ମାଗୋ, ଧରି ରଖିଥିଲୁ ଗୋ ତୋର୍ କୁଲେ। ନନିଲା। ଓଲୋ। ମାମୁଁ ଡାକକେ ଶୁନଲେ କାଁ ବୋଲଛେଁ? ନା ଗୋ ମାମୁଁ ଗୋ। ଓ! ମାମୁଁ ଡାକକେ ଶୁନଲେ କାଁ ଗୋ? ବିଲକୁଲ ନାଇଁ, ତାର ମୂଲେ ମୂଲେ ନାଇଁ। ସତେ? ଏନ୍ତା ବଦଲା ଡାକଲେ ଶୁନବେ କାଁ ରେ? କେନ୍ତା ସେ ଡାକଲେ ହେବା? ତୁମର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବ ଲାଖେ। ହଏ ଗୋ। କେତେବେଲେ ନାଇଁ ଶୁନନ ବୁଝା। ନାହେଲେ ବହୁ। ୱା, ୱା। ନାଇଁ ଶୁନଲେ ପରେ ଲୋ। ମାମୁଁ ଡାକକେ ନାଇଁ ଶୁନଲେ। ହଏ। ମାମୁଁ। ବେଲେ ବାପାକେ ଥରେ ଡାକେ ଦେଖମା। ହଏ, ହଏ। ବାପା ମୋ ଡାକକେ ବାଧ୍ୟ ଶୁନବେ। ବେଶ, ବେଶ। ନନିଲୋ। ଓଲୋ। ମହାପୁରୁକେ ଥରେ ଡାକେ ଦେଖମା। ହଏ, ହଏ। ମହାପୁରୁକେ ଥରେ ଛାନ୍ଦ କରି ଡାକି ଦେଖମା। ହଏ। ମହାପୁରୁ ମୋ ଡାକକେ ବାଧ୍ୟ ଶୁନବେ। କଲି ତୁମ କୁଳ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। କଲି ତୁମ କୁଳ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। ଅନାୟତ ହେ ହୋଇ ଦେଖୁଛେ ବିଶ୍ୱ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆହା ପଦ ନାହିଁ ମୋଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର। ତମେ ଜଗତ ବିଭୁ ବଲି ହେ ମହାପ୍ରଭୁ, ଖୋଲି ଜଣାଏ ଦୁଃଖ ମୋର। ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆହା ପଦ ନାହିଁ ମୋଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର। କହଇ ଜୟ ଦେବ ଆହେ ନୀଳ ମାଧବ, ମୋଠାରେ କରୁଣା ନ କର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର। ବାକ୍ୟ ମହାପୁରୁଷ ଶୁନଲେ କେଁ ବୋଲୁଛେଁ? ବିଲକୁଲ ନାଇଁ ବୁଝାଇଥିବି ନାଇଁ। ନାଇଁ ଶୁନଲେ? ଗୋଟେ ଶୁନଲେ କି ବାପା ନାଇଁ ଶୁନଲେ? ଅସ୍ କଟଉଛନ୍ ତମକେ ଗୋ। ମାମୁଁ, ବେଲେ ଆମର୍ ନନୀ ଥରେ ଡାକି ଦେଖବେ। ହଁ, ତମର୍ ନନୀଟା। ଆମର୍ ନନୀ ଡାକେ ମହାପ୍ରଭୁ ବାଧ୍ୟ ଶୁନବେ। ସାମାନ ଠିକ୍ ଅଛେ କି ନି? ତମର୍ ନନୀଟା। ଏଛେନି ବାବା ବୁଡ଼ି ବୁଡ଼ି ହେଇଦେବେ ଭାଲ। ଇଆଡ଼୍ ଛୁଆ ସୁଖା ଭେଡ଼ି। ସାମାନ ନି ଦେଖଲେ ବ୍ୟବହାର ନି ହେଇପାରେ ଗୋ ମା। କେନା ଲୋ ବୋହୁ? ବାବା। ଡାକ ଦେଲେ ଶୁନବେ ଲୋ। ହଁ, ହଁ, ତୋରଟା ବୋଲେ ଫେଲ୍ ନି ହୋଏ ଗୋ ମା। ସତେ କେଁ? ତମେ ଥରେ ଏ ବାବା, ନା ବୁଡ଼ି ବୁଡ଼ି ହେଇଦେବେ। ମାମା ବୋଲି କେତେ ମୁଇଁ ଅଥ ହେଲି ନା। ଦୁଃଖର କଥା କହେମି ବୋଲି। ଦୁଃଖ ହଉଛେ। ହଏ ଗୋ। ନାଇଁ, ନାଇଁ, ପହଲାଟା ଦୁଃଖ ହେବା ବାଧ୍ୟ। ହଏ। ହଁ, ହଁ। ଦୁଃଖର କଥା କହେମି ବୋଲି। ଆହା। ମୁଇଁ ଜଗି ରହିଛେ। ମା ତୋର ପାଦେ ଗୋ କରୁଅଛେ କୋଟି ଶରଣ। ଡାକକେ ଶୁନଲେ? ବିଲକୁଲ ନାଇଁ, ତମର ବିରି ଫିରି ନାଇଁ ଗୋ ବାବା, ତ ତୁନ୍ ପଡ଼ି ଯାଉଛନ୍, କାଁ ହେଲା ଯେ? ନାଇଁ ଶୁନଲେ? ଏନ୍ତା ଡାକି ଡାକି କରି ସକାଲ ପଛେ ପାଇଯିବା। ଆମ ଡାକକେ ନାଇଁ ଶୁନତ। ଆମେ ଯିମୁ ଯାଉଛୁ ନା। ଯିବା ନା। ଯିମୁ ନା। ହେଲା ଭଲ୍। ନାଇଁ ହେଇ ଭଲ୍। ନାଇଁ ହେଲେ ବି ଯିମୁ, ହେଲେ ବି ଯିମୁ ନା। ହେଲେ ତ ଚେଁ କରବା ଗୋ ମା, ଥଣ୍ଡା। ପୁରା କରବା ଗୋ, ଯା ବସି। ଯିବ ନା? ହଏ ଗୋ। ଯ ପୁତା, ଟାଟା। ଟାଟା ଗୋ। Bye bye. Bye bye. I love you. I hate you ରେ। I lover lover you. ହଏ ଗୋ, ପୁଅଁ, ପୁଅଁ। ନା ଗୋ, ହଁ। Come here, come here. ମନ ନାଇଁ। କେନା ରେ ବିଲେଇ? ବିଲେଇ କାଣା ବୋଲସି ରେ? ଆ ଲାଗେ ଗଲା ବେଲେ ପଛାଡୁ ଡାକ ଦେଉଛୁ। ତୁଇ କିଏ ରେ, ତୁଇ କିଏ? ମୁଇଁ ମାଲକିନ ଆଏ ଇ ଘରର। ମାଲିକେନ? ହଏ। ଆର୍ ତମର ମାଲିକ ଯେ କେନ୍? ହଁ ଦେ, ହଁ ଦେ ଗୋ, ହଁ ଦେ। ହଏ। ବଇଥ ଗୋ, ବସିଥ ଏନ, ବସିଥ। ସାଇଲା ଚାବି ଦେବା ନ ପରେ। ଯେ କାଁ ହେଲା ଯେ ଡାକ ଦେଉଛ? ତୁଇ ଘରର ମାଲିକ? ହଏ। ତୁଇ ଘରର ମାଲିକେନ? ହଏ ଗୋ। ତୋତେ କିଏ ମାଲିକେନ କରିଛେ ରେ? ମୁଇଁ ନିଜେ ନିଜେ ହେଇଛେ, କିଏ କରବା? ମୁଇଁ ବଡ଼ ରାଣୀ ବାଣୀ ଛାଡ଼ି। ଏ ରେ, ଶୁଆ ସୁଖା ଭେଡ଼ି। ମୁଇଁ ବଡ଼ ଗୁଢ଼ି ମାଟି ଧାନ ଅଗଲିଲା ପଲ୍ହା ଭଙ୍ଗା ବାର କୁଲା ମଠିଆ। ହଏ, ତୋରଟା ଅଗବା ନିଦାଟା ବାଉଁଶ ଏନ୍ତାଟା। ମୁଇଁ ବଡ଼ ବାଣୀ ବଏଠା ସୁଗା ସଲତା। ତୋର ହାତେ ନେଇ ପନ୍ ଦେବୀ ଦେବତା। ହଏ, ନୂଆଖାଇକେ ନା ଡାକବୁ ରେ ଗାର୍ ଛୁଆ, ଆମେ ରାନ୍ଧି। ଆରେ, ରାଣୀ ବାଣୀ ଛାଡ଼ି। ହଏ। ତୋରନେ ମୋର୍ କବାର୍ ନାଇନ। କାନେ ସେ ଅଛେ ଗୋ ମାମୁ? ତମର ବହୁକେ ବୁଲାଅ। ଆମର ବହୁକେ ବୁଲାଅ। ହୁଆ ଗୋ। ଯେ କାଁ ବୋଲଛ ଯେ କହ? ଇ ଘାଇ ଟେକି ନି ପାରୁ ରେ। ହନ୍ତା କେଁ? ଏ ନା ଗୋ ମାମୁ, ଆମେ ଦୁହିଟା ଅଛୁଁ ନେ ସମଲେ, ଆମର ବହୁ ନ ତମର କାଁ କବ? ଆମର ନ ଘାଟି ହ ଯେ ପାଇବ କିଛି କିଛି। ତୋର ତି ଘାଟି ହେଲେ ଗଲେ କେନେ ଚାଟି ହଉଛେ ଇଏ? ସେନା ଲୋ ବହୁ ଲୋ। ୱା, ୱା। ମାମୁ ଘରେ କାଣା ବୋଲି ଡାକୁଛନ୍ ପରେ ଗୋ? କାଁଜେ ଡାକୁଛ ବଲ? କାଁଜେ ଡାକ ଦଉଛ ଗୋ? ତମର ବହୁକେ କହେବ ଯେ ତାକର ନାଁ। ହଏ। ଆର୍ ଗାଁ ଟିକେ କହିକିରି ଯିବେ ପୁତା। ଯେ ନା ଗାଁ ଥି କାଣା ପାଏସ? ବେଡ଼ି ଲାଜୁଛେ। ହଏ। ବାପା ନାଇଁ ଗଲୁ। ହଏ, ଦାଦା ବୋଲି। ବାପା ନାଇଁ ଗଲୁ। ହଏ। ହଁ, କରବୁ ପାରେ କି? ଯେ ନା ଗୋ ବହୁ। ୱା, ୱା। ମାମୁ ଘରେ କହୁଛନ୍ ତମର ନାଁ ଆଉର୍ ଗାଁ ପରେ କହିଦିଅ। ହଏ।